4500ରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ 4500। ତ ଦେଖୁନ୍, ଫୁଲ୍ କ୍ୱାଲିଟି ଟିଚର ଶାଢ଼ୀ ନାନୀ ଘରେ ଆନିଛନ୍। ଆର୍ ଇତାର ବୁନେଇ କ୍ୱାଲିଟି ଆପଣମାନେ ଦେଖୁନ୍, ଦେଖୁନ୍ କେନ୍ତା ହେଇଛେ, ପୁରାପୁରି ହାଇ ଫାଇ ଡିଜାଇନ। ଦେଖୁନ୍, ଯିଏ ବି ପିନ୍ଧବେ ପୁରାପୁରି ଅମ୍ବାନୀ ଘରର ବୁହାସିନ୍ ଲେଖେ ଲାଗବେ। ଦେଖୁନ୍, ମୁହଁ ସାଇଡ୍ ଦେଖିଲେ ବଡି ସାଇଡ୍ ଦେଖୁନ୍। ଇଟା କେତେ ପଡ଼ିଯିବା? ତ ସାଙ୍ଗମାନେ, ମୁଇଁ ଇଟା ସକାଲ ସକାଲ ପହଞ୍ଚି ଯାଇଛେ ବରଗଡ଼ ନିହାରିକା ନାନୀଙ୍କର ଘରକେ। ଆଜି ପୁରା ମୋର୍ ଆବାଜ ବହୁତ ବଢ଼ିଆ ଆସୁଛେ, ପୁରା ରାନୁ ମଣ୍ଡଲ ଲେଖେ। ଆପଣମାନେ ଶୁଣିପାରୁଛନ୍, ତଣ୍ଟି ବସି ଯାଇଛେ। ନାନୀ, ନାନୀ ଜୁହାର। ନାନୀ ଭଲ ଅଛ? ତ ଆଜିର କଲେକ୍ସନ କାଣା ଆନିଛ? ଆଜି ଅଛି 3000ରୁ 10,000। 3000ରୁ 10,000। ଆଚ୍ଛା, ଆଉ କାଣା ଗୁଟେ କଲେକ୍ସନ ସ୍ପେଶାଲ ଗୁଟେ ଆନିଛ ବୋଲୁଥିଲ? ଟିଚର ଶାଢ଼ୀ। ଟିଚର ଶାଢ଼ୀ ନି? ଭିଡିଓରେ ଦେଖମା, ଭିଡିଓକେ ଆପଣମାନେ ଲାଷ୍ଟ ତକ୍ ଦେଖବେ, ପ୍ୟାରା ସା କମେଣ୍ଟ କରି ବତାବେ ଆପଣଙ୍କୁ ଆଜି ଭିଡିଓ କେନ୍ତା ଲାଗଲା, ଆଉ ଲାଇକ୍, ସେୟାର, ସବସ୍କ୍ରାଇବ କରବାଟା ତ ବିଲକୁଲ ବି ନାଇଁ ଭୁଲବେ। ତ ଦେଖୁନ୍, ଆଜିର କଲେକ୍ସନ ମାନେ ମହଙ୍ଗା ମହଙ୍ଗା ଶାଢ଼ୀ ମାନେ ବି ଆସିଛେ, ଆଉ ଶସ୍ତା ଶାଢ଼ୀ ମାନେ ବି ଅଛେ, 3ରୁ 10,000 ଭିତରେ ଅଛେ, ନାଇଁ ନାନୀ? ହଁ। ଦେଖୁନ୍, ସବୁଥିରୁ ପହେଲା କଲେକ୍ସନ, ଆରେ ୱାହ, ଦେଖୁନ୍, କାମ ବହୁତ ହେଭି ହେଇଛେ, ବାକି ଆପଣମାନକୁ ଏଇଟା ବହୁତ ଶସ୍ତା ପଡ଼ବା। ଦେଖୁନ୍, ଏଇଟା ଥାନ୍ ଡିଜାଇନ ଅଛେ ନାନୀ? ହଁ, ଥାନ୍ ଡିଜାଇନ। ଥାନ୍ ଡିଜାଇନ ଅଛେ। ଏଇଟା କେତେ ରେଞ୍ଜ ରଖିଛ? ଏଇଟା 3000 ଅଛି। 3000 ଅଛେ, ଠିକ୍। ତ ଆଜି ଟିକେ ମତେ ରଡ଼ି ରଡ଼ି କହେବାକେ ପଡ଼ବା। ଇଟା ଦେଖୁନ୍, ଆର୍ ଗୁଟେ ଦେଖଉଛନ୍, ଇଟା ବି ହାଫ୍ ହାଫ୍ ହିସାବେ ଅଛେ ନାଇଁ? ହଁ। ଇଟା ବି ଦେଖୁନ୍, ଆପଣମାନକୁ ଥାନ୍ ଡିଜାଇନରେ ମିଲବା। ଆଉ ଇତାର ଦାମ ଆମେ ସବୁଥିରେ ଜାନମା। ପହେଲା କାମ ଆପଣମାନେ ଦେଖୁନ୍, ବଡି ସାଇଡ୍ ଦେଖିଦେବେ ନାନୀ, ଫଟାଫଟ ଦେଖୁନ୍। ଇଟା କେତେ ପଡ଼ବା? ଏଟା ବି 3100 ପଡ଼ବା। 3100। ତ ଦେଖୁନ୍, ଆର୍ ଗୁଟେ ଥାନ୍ ଡିଜାଇନ କଲେକ୍ସନ ଦେଖୁନ୍, ଇଟା ବି ଆପଣମାନେ ହାଫ୍ ହାଫ୍ ହିସାବେ ପାଇବେ। କଲର ନାନୀ ଖାଲି ଅଲଗା ଅଛେ ନା ଡିଜାଇନ ହେଇ? ହଁ। ହେଇଟା ନି କଲରଟା। ଆଉ ଦାମ? 3100। 3100। ଦେଖୁନ୍, ଆରେ ୱାହ, ହେଇ ଡିଜାଇନର ଶାଢ଼ୀ କଲେକ୍ସନ ମାନେ ଦେଖୁନ୍। 3100। ଏଇଟା 3100। ଦେଖୁନ୍, ଇଟା ଅଲଗା, ଇଟା ଫୁଲ୍ ବଡି ୱାର୍କ ବାଲା ହେ। ଇଟା ଦେଖୁନ୍, ଇଟା ବି ଫୁଲ୍ ବଡି ହେ, ଥାନ୍ ଡିଜାଇନରେ ଆପଣମାନଙ୍କୁ ମିଲୁଛେ। ଇତାର ୱାର୍କ ଆପଣମାନେ ଦେଖୁନ୍। ଇଟା କେତେ ରେଞ୍ଜ ରଖିଛନ୍? ଇଟା 2900। ଏଥି ସବୁଥି ବ୍ଲାଉଜ ପିସ୍ ଆଇବା ନା? ହଁ, ବ୍ଲାଉଜ ପିସ୍। ଇଟା 2900 ବତାଲେ। ଆର୍ ଗୁଟେ କଲେକ୍ସନ ଦେଖୁନ୍। ଆରେ ୱାହ! ଏଟା ବି ତାର କଲର। ଇଟା ତାର କଲର। କେତେ ହେବା ଇଟା? ଏଟା ବି 2900। 2900 ହେବା। ଦେଖୁନ୍, ପୁରାପୁରି ଆଫୋର୍ଡେବଲ୍ ପ୍ରାଇସ୍ କଲେକ୍ସନ ହେ। ବ୍ଲାଉଜ ପିସ୍ ସାଙ୍ଗେ ଆପଣମାନଙ୍କୁ ଥାନ୍ ଡିଜାଇନରେ ମିଲୁଛେ। ସୂତା କ୍ୱାଲିଟି ଆର୍ ବୁନି କ୍ୱାଲିଟି ଏକ ନମ୍ବର ଅଛେ। ଦେଖୁନ୍, ହାଫ୍ ହାଫ୍ ହିସାବେ ଆପଣଙ୍କୁ ଶାଢ଼ୀ ମିଲୁଛେ। 2900। 2900, ମାତ୍ର 2900 ହେ। ଆର୍ ଇଟା ଦେଖୁନ୍, ଡାର୍କ ମଠା କଲର ଆଉ କଫି କଲରରେ ଶାଢ଼ୀ ଗୁଟେ ଦେଖୁଛନ୍ ନାନୀ ଘରେ। ଇଥି ଦେଖୁନ୍ କେନ୍ତା କାମ ହେଇଛେ। ଏଟା 3200। ମାତ୍ର 3200 ରେଞ୍ଜ ରଖିଛନ୍। ଇଟା ନାନୀ, ଇଟା ଫେର୍ ଭୁଲି ଯାଇସି ମୁଇଁ କଲର ନାଁଟା। ମେଜେଣ୍ଟା। ମେଜେଣ୍ଟା କଲର। ଦେଖୁନ୍, ଇଟା ବି ଫୁଲ୍ ବଡି ୱାର୍କ ଶାଢ଼ୀ ଏ। ଏଟା 3200। 3200 ହେବା। ବ୍ଲାଉଜ ପିସ୍ ସାଙ୍ଗେ ପ୍ଲେନ୍ ଧଡ଼ିରେ କାମ ଆପଣମାନଙ୍କୁ ମିଲବା। ଦେଖୁନ୍, ଚନ୍ଦନ colour, red colour, black colour କମ୍ବିନେସନରେ ଶାଢ଼ୀ ଦେଖୁନ୍। ବର୍ଡର ଡିଜାଇନ ଅଛି। ୱାଓ, ୱାଓ, ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ। ଇଟା କେତେ ରେଞ୍ଜ ରଖିଛନ୍? ଏଟା 3600। 3600। ଦେଖୁନ୍, ଇତାର ମୁହଁ ସାଇଡ୍। ଫାଇନ୍ ଅଛି। ହେ, ଦେଖଲେ ଜଣା ପଡୁଛେ। ଆପଣମାନେ ଆସୁନ୍, ଏନ୍ତା ଧରିକିରି ଦେଖୁନ୍, କ୍ୱାଲିଟି କେନ୍ତା ଅଛେ, ଆପଣମାନେ ଜାନି ପାରବେ। 3600 କହିଲାନି? ହଁ, 3600। 3600 ଇତାର ଦାମ ବତେଇଛନ୍। ଆର୍ ଗୁଟେ କଲେକ୍ସନ ଦେଖୁନ୍। ଆରେ ୱାହ! ଏଟା 3300। 3300। ଆଜି ଆମେ ପୁରାପୁରି ମାନେ ଆଫୋର୍ଡେବଲ୍ ପ୍ରାଇସ୍ କଲେକ୍ସନ ଦେଖମା, ତାର ବାଦେ ଟିକେ ମହଙ୍ଗା ଶାଢ଼ୀ କଲେକ୍ସନ ବି ଦେଖମା। ମାତ୍ର 2900। ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ ମିଲୁଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇଟା ବି କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖି ପାରୁଛନ୍, କଲର ବହୁତ ବଢ଼ିଆ ଲାଗୁଛେ। କପଡ଼ା ବି ବହୁତ ବଢ଼ିଆ ଅଛି। ଆରେ ୱାହ, ବୁନେଇ ବଢ଼ିଆ ଲାଗୁଛେ, ପୁରା ଏକଦମ ପାଲିଶ ହେ। କେତେ ହେବା ଇଟା? ଏଟା ବାହାରେ ତ 45, 48 ବିକୁଛନ୍, ଏଟା ଆମର 4000 ଅଛି। 45, 48 ତକ୍ ବିକ୍ରି ହଉଛେ। ଇଟା ଇନୁ ମିଲବା 4000 ଟଙ୍କାରେ। 4000। क्या बात है! ଦେଖୁନ୍, ଆର୍ ଗୁଟେ କଲେକ୍ସନ, ବଢ଼ିଆ କାମ ହେଇଛେ ଧଡ଼ିର। ଦେଖୁନ୍, ଫୁଲ୍ ବଡିର କାମ। ଏଥିରେ ଦୁଇଟା କଲର ଆସୁଛି। ଇଟା 4000। 4000। ଠିକ୍, ଦେଖମା, ଆଉ କାଣା ନାନୀ ଘରେ ଆମକୁ ଦେଖାବେ, କାଣା ନୂଆ ଆନିଛନ୍ ଆମେ ଦେଖମା। ଆରେ ବାହ, ନାନୀ, ଇଟା ଦିହି ସାରା କାମ ମିଲବା? ହଁ। ଧଡ଼ି ବାଲା ଶାଢ଼ୀ ହେ ନାଇଁ? ଧଡ଼ି ବାଲା, ଏଟା 3300। 3300। ଇଥି ବି ବ୍ଲାଉଜ ପିସ୍ ଆଇବା? ହଁ, ବ୍ଲାଉଜ ପିସ୍ ଅଛି। ଦେଖୁନ୍, କେତେ ସୁନ୍ଦର ମୁହଁ କାମ ହେଇଛେ। ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍, ଆରେ ବାହ, ମେହେନ୍ଦି କଲର ସାଙ୍ଗେ ଏଇଟା ମେରୁନ୍ ହେ, ରେଡ୍ ନୁହେଁ ସେ, ମେରୁନ୍ ହେ। ଦେଖୁନ୍, ଆରେ ବାହ, ଇତାର ୱାର୍କ ଆପଣମାନେ ଦେଖିଲେ, ଇଟା କେତେ ପଡ଼ବା? ଏଟା ଅଛି 4400। 4400, ବ୍ଲାଉଜ ପିସ୍ ସାଙ୍ଗେ। ଦେଖୁନ୍, କଲେକ୍ସନ ଦେଖୁନ୍, ପେପର ଡିଜାଇନରେ, ଆର୍ ଇତାର ପ୍ରାଇସ୍ ବି ଜାନମା। ପହେଲା କାମ ମାନେ ଆପଣମାନେ ଦେଖୁନ୍, ହାଫ୍ ହାଫ୍ ହିସାବେ ଆପଣଙ୍କୁ ମିଲୁଛେ। ଇଟା କେତେ ଲଗେଇଦେବେ? ଏଟା 3700। 3700 ଇତାର ପ୍ରାଇସ୍ ରଖା ହେଇଛେ। ଦେଖୁନ୍, ଟୋଟାଲ ଶାଢ଼ୀର ଲୁକ୍। ଆର୍ ଗୁଟେ କଲେକ୍ସନ ଦେଖଉଛନ୍, ଦେଖୁନ୍, ଇଟା ବି ମାନେ ସିଙ୍ଗଲ କଟନ ଧଡ଼ି ବାଲା ହେ। ଇଟା କେତେ ହେବା? ଇଟା 3600। 3600। ଦେଖୁନ୍, ପୁରାପୁରି ଭଲ୍ ଭାବେ ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ ଆପଣମାନେ ଡାଇରେକ୍ଟ ପରଚେସ୍ କରୁନ୍। ଆର୍ ଯଦି ଘରୁ ଆସିକି ନେବାକେ ଚାହୁଁଛନ୍ ତ ଆସିଯାଉନ୍। ଦେଖୁନ୍, ଇଟା କେତେ ବଏଲେ? 3600, ଇଟା ତାର କଲର୍ ମାନେ। ଆଚ୍ଛା, 3600ର। ଦେଖୁନ୍, ଇଟା ଦୁଇଟା କଲର୍ ଅଛେ ନାଇଁ? ଦୁଇଟା, ଠିକ୍। ଆର୍ ଦେଖୁନ୍, ଇଟା ସେ ମାନେ ପତର ଡିଜାଇନ୍ ଲେଖେ ଆପଣମାନଙ୍କୁ କାମ ମିଲବା ଦେହେ ସାରା। ଦେଖୁନ୍। 3500। 3500, 3500 ଏ। କ୍ୱାଲିଟି ଏକ ନମ୍ବର ଅଛେ, ଆପଣମାନେ ଥରେ ଛୁଇଁକିରି ଦେଖବେ, ପୁରାପୁରି ଖୁସି ହେଇଯିବେ। ଦେଖୁନ୍, 3500, କଲର୍ ଭେରିଏଣ୍ଟ ମାନେ ଦେଖୁନ୍। ଆର୍ ଗୁଟେ ୟୁନିକ୍ ପ୍ୟାଟର୍ନ କଲେକ୍ସନ୍ ଦେଖୁନ୍, ଇଥି କେନ୍ତା କାମ ହେଇଛେ। ଶଙ୍ଖ ଡିଜାଇନ୍ ମାନେ ଆପଣମାନେ ପାଇବେ। ଇତାର ଦାମ ନାଇଁ ବତାଲେ? ଇଟା ନାନୀ? ଇଟା ଅଛି, ଇଟା ଦୁଇଟା କଲର୍ ଅଛି। ଦୁଇଟା କଲର୍ ଅଛି। ଦେଖୁନ୍, ଆର୍ ଗୁଟେ କଲେକ୍ସନ୍। ଆପଣମାନେ ପ୍ରାୟ ଜାଗାରେ ଇ ଶାଢ଼ୀ ଦେଖିଥିବେ, ହେଲେ ଇନ୍ତା କ୍ୱାଲିଟି ଆପଣମାନେ ନାଇଁ ପାଇଥିବେ। ଦେଖୁନ୍, କ୍ୱାଲିଟି ଏକ ନମ୍ବର ଅଛେ। ମୋର୍ କଥାକେ ବିଲକୁଲ ବିଶ୍ୱାସ ନାଇଁ କରୁନ୍, ଆପଣମାନେ ଇ ଆସିକିରି ଦେଖୁନ୍, ଇତାର କ୍ୱାଲିଟି କେନ୍ତା ଅଛେ, ଆପଣମାନେ ଜାନି ପାରବେ। ନାନୀ, ତାର ରେଞ୍ଜ ବତାବେ? ଏଟା ଅଛି 4100। 4100। ଆର୍ ହାତେ ଗୁଟେ ବଢ଼ିଆ କଲର୍ଟେ ଧରିଛନ୍, ଦେଖୁନ୍, ଗାଢ଼ା ଶାଗୁଆ ସାଙ୍ଗେ ଲାଲ କଲର୍ ଧଡ଼ି ଆପଣଙ୍କୁ ମିଲବା। ଆଉ ଦିହି ସାରା ଟେରାକୋଟା ଡିଜାଇନ୍ ମିଲବା। ଆର୍ ଇଟା କେତେ ରେଟ୍ ଲଗାବେ? 3700। 3700। ସବୁଥି ବ୍ଲାଉଜ୍ ପିସ୍ ଆପଣମାନେ ପାଇବେ। ବ୍ଲାଉଜ୍ ପିସ୍ ଅଧିକା ଘିନବାର୍ ନାଇନ କି ପଇସା ଖର୍ଚ୍ଚା କରବାର୍ ନାଇନ। ଦେଖୁନ୍, ଶାଢ଼ୀ ଥି ହିଁ ଆଟାଚ୍ ଆସୁଛେ। ଦେଖୁନ୍, ଇତାର ମୁହଁ ସାଇଡ୍ ଆର୍ ଦେଖୁନ୍, ଇତାର ବଡି ସାଇଡ୍। ଆପଣମାନେ ଦିହି ସାରା ଇନ୍ତା ସେ ବତକ କି ହଂସ ଡିଜାଇନ୍ ପାଇବେ। ଧଡ଼ି କାମ ଦେଖୁନ୍, କେତେ ଲଗାବେ? 4000। 4000, 4000 ଇତାର ଦାମ ହେ। ଦେଖୁନ୍, ଆର୍ ଗୁଟେ କଲେକ୍ସନ୍। ନାନୀ, ବହେନ, ମା, ମଉସୀ, ଭାଇ ସମସ୍ତଙ୍କୁ ବହୁତ ବଢ଼ିଆ ଲାଗବା। ପୁରାପୁରି ସିମ୍ପଲ୍ କାମ ହେଇଛେ। ମୁହଁ କାମ ଦେଖିନେଲେ ଆପଣମାନେ, ବଡି ସାଇଡ୍ ଦେଖିନଉନ୍, ଆପଣଙ୍କୁ ଫାଇନାଲ୍ ହୋଲସେଲ୍ ଦାମ ଲଗାବା ଏଇଟା। ନାନୀ, ଏଇଟା କେତେ ପଡ଼ବା? 3900। 3900। ଠିକ୍, 3900 ଇତାର ପ୍ରାଇସ୍ ବତାଲେ। ଦେଖୁନ୍, ମାନେ ମେରୁନ୍ ସାଙ୍ଗେ ଇଟା ମେହେନ୍ଦି କଲର୍ର ଶାଢ଼ୀଟେ ଦେଖୁନ୍, ଆପଣମାନଙ୍କୁ ଜାଗର ଡିଜାଇନ୍ ମିଲବା ଏଥି। ଆର୍ ଦେଖୁନ୍, ଇତାର ମୁହଁ ସାଇଡ୍, ବଡି ସାଇଡ୍ ବି ଭଲସେ ଦେଖିନଉନ୍, ଆପଣଙ୍କୁ ଫାଇନାଲ୍ ପ୍ରାଇସ୍ ବତା ହେବା। ନାନୀ, ଫୁଲ୍ ଡିସକାଉଣ୍ଟ ପ୍ରାଇସ୍ ବତଉନ୍ ଇଟା। 4100। 4100। ଦେଖୁନ୍, ଆର୍ ଗୁଟେ କଲେକ୍ସନ୍, ଇଥି କେନ୍ତା କାମ ହେଇଛେ, ମୁଇଁ ତ ଜାନି ନାଇଁ ପାରବାର୍। ବାକି ଦେଖବାକେ ବହୁତ ବଢ଼ିଆ ଲାଗୁଛେ। ସବୁ ହାତ ବୁନେଇ ଆର୍ ମାନେ ସୁତି ଶାଢ଼ୀ ଏ। ଇଟା କେତେ ହେବା? 4100। 4100। ଦେଖୁନ୍, 3D pattern Sambalpuri ଶାଢ଼ୀ, ଆପଣଙ୍କୁ ସାଇନିଂ ୱାର୍କ ମିଲବା। ଦେଖୁନ୍, ଆଧୁନିକ ଯୁଗର ଆଧୁନିକ ଡିଜାଇନ୍ ମାନେ ଆପଣମାନେ ଦେଖୁନ୍, ବୁନକର ମାନକୁ କରୋଡ଼ କରୋଡ଼ ଜୁହାର। ଏତ୍କି ଦିମାଗ, ଏତ୍କି ଡିଜାଇନ୍ ଦେଇକରି ଗୁଟେ ଶାଢ଼ୀ ତିଆର କରୁଛନ୍। ଇଟା କେତେ ଲଗାବେ? 4400। 4400। ଠିକ୍। ଆର୍ ଯେନ୍ ହାତେ ଧରିଛନ୍, ଏଟା ବହୁତ ବଢ଼ିଆ ଲାଗୁଛେ। ଇଟା ତ ନାନୀ ବହୁତ ଚଲୁଛେ ଇ ଡିଜାଇନଟା। ଇତାର ଦାମ ବରଗଡ଼ରେ କେତେ ଟଙ୍କାରେ ମିଲିଯିବା ଆମକୁ? କେତେ ଟଙ୍କା ଲଗାବେ ଇଟା ଫାଇନାଲ୍? ଇଟା ଅଛି 3600। 3600 ଇଟା ଲଗେଇ ଦେବେ। ନାନୀ, ଇଟା କେତେ ତକ୍ ବିକ୍ରି ହେଇଯାଉଛେ ମାର୍କେଟରେ? 4000 ପ୍ଲସ୍। 4000 ପ୍ଲସ୍ ନାଇଁ? ଠିକ୍। ନେକ୍ସଟ କଲେକ୍ସନ୍ ଦେଖୁନ୍, ସମସ୍ତଙ୍କୁ ସୁଟ୍ କରବା। ବାପରେ, ସୂତା ଏ ଶାଢ଼ୀ ଏ କି ତୁଲା ଏ କି ଏନେ ଏତ୍କିରି ପାଲିଶ ଲାଗୁଛେ ଯେ। ଦେଖୁନ୍ ନାନୀ, ଇଟା ସବୁ କେତେ ନମ୍ବର ସୂତାରେ ଆଏ ଇଟା? ଏଟା 100 ଅଛି, 120 ଅଛି। ଆଚ୍ଛା, ସବୁ ଅଲଗା ଅଲଗା ଅଛେ ନାଇଁ? ଠିକ୍। କମ୍ ରେଟ୍ରେ ଟିକେ 100 ସୂତାରେ ଆସୁଛି। ଆଚ୍ଛା। କଷ୍ଟଲି ହେ। ଇଟା କେତେ ଅଛେ ଇଟା? 120 ସୂତା। 100 ଆଏ ନା, ହେଥିଲାଗି ବନେ ପାଲିଶ ଲାଗୁଛେ। 120। 120 ଆଏ। ଠିକ୍। ଇତାର ରେଞ୍ଜ ନାଇଁ ବତାଲେ? ଏଟା 4500 ଅଛି। 4500। ଠିକ୍। ଦେଖୁନ୍, ଆର୍ ଦୁଇ ତିନ୍ ଖଣ୍ଡ ହେଲା ସାନ୍ ଶାଢ଼ୀ, ତାର ବାଦେ ଆମେ ବଡ଼ ଶାଢ଼ୀ ମାନେ ଦେଖମା। ଇଟା ଡବଲ ଧଡ଼ିରେ ଆଇଛେ ନାଇଁ? ଡବଲ ଧଡ଼ି। ସୂତା ଧଡ଼ି ବାଲା। କେତେ? 4.5। 4500ରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ 4500। ଆର୍ ଦେଖୁନ୍, ଆର୍ ଗୁଟେ ଇଟା ସିଙ୍ଗଲ କଟନ ଧଡ଼ି ବାଲା ଏ। ପ୍ରାୟ ସମସ୍ତେ ଡବଲ ଧଡ଼ି ପସନ୍ଦ ନାଇଁ କରନ୍, ତାଙ୍କର୍ ଲାଗି ସ୍ପେଶାଲ ସିଙ୍ଗଲ ଧଡ଼ି ବାଲା କଲେକ୍ସନ୍। ଦେଖୁନ୍, ମୁହଁ ସାଇଡ୍ ଦେଖିନେଲେ, ବଡି ସାଇଡ୍ ଦେଖୁନ୍। ଫାଇନାଲ ପ୍ରାଇସ୍ ବତଉନ୍ ନାନୀ। 4200। 4200। ତ ଦେଖୁନ୍, ଫୁଲ୍ କ୍ୱାଲିଟି ଟିଚର ଶାଢ଼ୀ ନାନୀ ଘରେ ଆନିଛନ୍। ଆର୍ ଇତାର ବୁନେଇ କ୍ୱାଲିଟି ଆପଣମାନେ ଦେଖୁନ୍, କିଛି ନା ହେଲେ ବି ଆପଣମାନଙ୍କୁ କେତେ ଦାମରେ ମିଲବା ଆପଣଙ୍କୁ ଅନ୍ଦାଜା ନାଇଁ ଥିବା। ନାନୀ ଘରେ ସବୁ କିଛି ଏକ୍ସପ୍ଲେନ୍ କରବେ। ମୁହଁ ସାଇଡ୍ ପହିଲା ଆପଣମାନେ ଦେଖିନୁନ୍, ବଡି ସାଇଡ୍ ମୁଇଁ ଆପଣମାନଙ୍କୁ ଧଡ଼ି ନୁ ନେଇକରି ଟୋଟାଲ ବଡିର କାମ ଦେଖାମି। ଦେଖୁନ୍, ୱାର୍କ ଦେଖୁନ୍, ଆପଣମାନେ କେତେ ଏକ୍ସପେକ୍ଟ କରୁଛନ୍, ଇତାର କେତେ ପ୍ରାଇସ୍ ହେଇଥିବା? ଆପଣମାନେ ଦାମ ବତାବେ କି ନାନୀ ବତେଇଦେମା? 3100 ଅଛି। ବତେଇଦେମା। ଆଚ୍ଛା, ନାନୀ ଘରେ ବତେଇ ବି ଦେଲେ, 3100 ଇତାର ଦାମ ବତାଲେ, ଇ ପିଙ୍କ ବାଲା। ଆର୍ ଇଟା ଦେଖୁନ୍, ଘିଅ କଲର୍ ନା? ହଁ। ଆର୍ ଦେଖୁନ୍, ମଠା। ମଠା colour. High school. High school. ଆଚ୍ଛା, ଆଚ୍ଛା। ଦେଖୁନ୍, ଇଟା ହାଇସ୍କୁଲ ଶାଢ଼ୀ। ମୁହଁ ସାଇଡ୍ ଆପଣମାନେ ଦେଖିଲେ। ଆସୁଛେ, ସବଟା ବର୍ଡର ଥାଇ। ଆଚ୍ଛା, ଧଡ଼ି ଥିବେ, ସବଟା ଧଡ଼ି କାମ ହେଇଛେ ନାଇଁ କେଁ? ବ୍ଲାଉଜ ପିସ୍ ଥି। ବଡି ସାଇଡ୍ ଦେଖିଦେମା। ସବୁରେ ନାଇଁ, ଦେଖୁନ୍, ମହଙ୍ଗା ଡିଜାଇନ ହେ, ଶସ୍ତା ଡିଜାଇନ ନୁହେଁ ସେ। ଇଟା କେତେ ପଡ଼ବା? ଏଟା ବି 3100। ଆଉ କିଛି ମିଲବା କି ଏତ୍କି ନୁ ହିଁ ଅଛେ? ନାଇଁ, ଏଇଟା ଯେତେ ଅର୍ଡର ଦେଲେ ମିଲବା। ମିଳିଯିବା ନାଇଁ? ତ ଆପଣମାନେ ଯଦି ପାଇବାକେ ଚାହୁଁଛନ୍, ଘିନବାକେ ଚାହୁଁଛନ୍, ନାନୀକୁ ମେସେଜ କରୁନ୍। ତ ଇହାଦେ ଆମେ ଟିକେ ହେଭି ହେଭି କ୍ୱାଲିଟି ଶାଢ଼ୀ ମାନେ ଦେଖମା। ଦେଖୁନ୍, ଇ ଶାଢ଼ୀ କେନ୍ତା ଲାଗୁଛେ, ଆର୍ ବଡି ସାଇଡ୍ ବି ଦେଖିନଉନ୍। ଆପଣଙ୍କୁ ଫାଇନାଲ ଇତାର ଦାମ ବତା ହେବା, କେତେ ପଡ଼ବା ଯେ? 4800। 4800 ପଡ଼ବା ଇ ଶାଢ଼ୀ ଦାମ। ଆର୍ ଗୁଟେ କଲେକ୍ସନ ଦେଖୁନ୍। ନାଇଁ, ଏଇଟା କଲର ମାନେ। ଇଟା କଲର ଅଲଗା। ହେଇ 4800। 800। ଠିକ୍। ଦେଖୁନ୍, କଲର ମାନେ ମିଲୁଛେ। ଆଉ କଲର ମିଲବା? ଏଇଟା ଗୋଟେ ଡିଜାଇନ ବି ଟିକେ ଅଲଗା। ଟିକେ ଅଲଗା ଅଛି ନାଇଁ? ଟିକେ। 4800। 4800। 4800। ସବୁଥିରେ ସମାନ ରହିବା। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ବାହ, ଇଟା ବି 4800? ହଁ, ଏଇଟା ବି 4000। ଇଟାର କଲର ଏଇଟା ଅଲଗା ଅଛି। ଆଚ୍ଛା, 4800। ଆଚ୍ଛା, ଦେଖମା, ଆଉ ଏନ୍ତା ଭେରାଇଟି ମାନେ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଦେଖମା। ଦେଖୁନ୍, ଆରେ ବାହ, ଏନା ଇଟା ଗୁଟେ କେନ୍ତା ଧଡ଼ି ଗୁଟେ ଆଇଲା ଇଟା ଗୁଟେ? ଏଟା ପାଟ ଧଡ଼ି। ଆରେ ବାହ, ଗୁଟେ ନୂଆ ଟାଇପ ର ଗୁଟେ ଧଡ଼ି କାମ ହେଇଛେ। ଦୁଇଟା ଡିଜାଇନ, ଏଟା ଗୋଟେ ମାନେ ସେଟା ଫେର୍ ତଲେ ଏନ୍ତା ଲାଗିକିରି ଅଛି। ବଢ଼ିଆ। କଲର, ତାପରେ ଡିପ୍ କଲର। ବହୁତ ବଢ଼ିଆ, ବହୁତ ବଢ଼ିଆ କାରିଗରୀ ହେଇଛେ। ଦେଖୁନ୍, ଇଟା ମତେ ନାନୀ ଘରେ ବତେଇଥିଲେ ଗୁଚ୍ଛା ଫୁଲ। ଆଗ ତ ମୁଇଁ ଏଲିୟନ ସ୍ପେସ୍ ବୋଲୁଥିଲି, ନାନୀ ଘରେ ଯାହା ମତେ ଗୁଟେ ଶିଖାଲେ। ଇଟା କେତେ ପଡ଼ବା? 5.5। 5500। ନେକ୍ସଟ କଲେକ୍ସନ ଦେଖମା। ଦେଖୁନ୍, ଆପଣମାନକୁ ମାନେ 3D work ମିଲବା, ସାଇନିଂ ୱାର୍କ ମିଲବା। ଦେଖୁନ୍, ଇହାଦେ ସାଇନିଂ କଲେକ୍ସନ ବେଶୀ ପସନ୍ଦ କରୁଛନ୍ ନାନୀ? ହଁ, ସାଇନିଂ। ବେଶୀ ଚଲୁଛେ ନାଇଁ ମାର୍କେଟରେ? ଦେଖୁନ୍, ଇତାର ଧଡ଼ି କାମ ଆର୍ ବଡି କାମ ଦେଖୁନ୍, କେତେ ହେବା? ଏଟା 5700। 5700। ଦେଖୁନ୍, ଆର୍ ଗୁଟେ ଜବରଦସ୍ତ ଆର୍ ହେଭି କଲେକ୍ସନ ଦେଖୁନ୍, ଇଟା ବି ତ ହେଇ 4800 ବାଗି ଲାଗୁଛେ। ହଁ, 4800। 4800 ହେ ନାଇଁ? ଠିକ୍। ଦେଖୁନ୍, କଲେକ୍ସନ ଭେରାଇଟି ମାନେ ଦେଖୁନ୍, ଇଟା କେତେ ପଡ଼ବା? ଏଟା ବି 4800। 4800 ଟଙ୍କାର ଶାଢ଼ୀ ଦେଖୁନ୍, କାହିଁ 8000, 10,000 ଟଙ୍କା ସାରୁଛୁ, 4800 ଟଙ୍କାର ଶାଢ଼ୀ ଦେଖୁନ୍। ଇଏ ଦେଖୁନ୍, ଇ କଲେକ୍ସନଟା। ଆରେ ବାହ, ଇଟା ବି ସେ ଗୁଚ୍ଛା ଫୁଲ ବାଗି ଡିଜାଇନ ହେଇଛେ, ଧଡ଼ି କାମ ବାକି ମତେ ବହୁତ ବଢ଼ିଆ ଲାଗଲା, ପୁରାପୁରି ମାଇଣ୍ଡ ବ୍ଲୋଇଂ ଡିଜାଇନ ହେଇଛେ। ଦେଖୁନ୍, ଇଟା କେତେ ହେବା? ଏଟା ହେବା 5.5। 5500, 8000, 10,000 ସାରୁଛୁ, 5500 ଶାଢ଼ୀ ଦେଖୁନ୍, ପୁରାପୁରି ଫୁଲ ଗର୍ଜିୟସ୍ ହେଇଛେ। ଆର୍ ଗୁଟେ କଲେକ୍ସନ ଦେଖୁନ୍, କଲର ଖାଲି ଅଲଗା ଅଛେ ବାଗି ଲାଗୁଛେ ନାନୀ? ହଁ, କଲର ଅଲଗା ଅଛି। 5500। 5500। ଠିକ୍। ଦେଖୁନ୍, ଭେରିଏଣ୍ଟ ମାନେ ଆପଣମାନେ ଦେଖୁନ୍, ପୁରାପୁରି ଲୋଏଷ୍ଟ ପ୍ରାଇସରେ ନାନୀ ଘରେ ଇଥର ନୂଆ ନୂଆ କଲେକ୍ସନ ଆନିଛନ୍। ଇଟା ଗୁଟେ କେନ୍ ଡିଜାଇନ ବାହାରିବା ଯେ ଦେଖମା। ଦେଖୁନ୍, ବନ୍ୟ ଜୀବଜନ୍ତୁ ବାଲା ଶାଢ଼ୀ। ନାଇଁ, ଛୋଟ ହାତୀ। ଛୋଟ ହାତୀ, ଦେଖୁନ୍। ହଁ, ତ ହେଟା ବି ତ ଜୀବଜନ୍ତୁ ହେ ନା? ଠିକ୍, ଦେଖୁନ୍। ଇଟା କେତେ ହେବା? ଏଟା ବି 5.5। 5500। ଯେନ୍ଟା ଦେଖବେ ପାଟ ଧଡ଼ି ବାଲା, ପାଟ ଧଡ଼ି ବାଲା, ପାଟ ଧଡ଼ି ବାଲା। ଆଉ କାଣା ବାହାରିବା ନା, କାଣା ଆନିଛନ୍ ଆମେ ଦେଖମା। ଆରେ, ପାଟ ଧଡ଼ି କହିଲି କି ସାଙ୍ଗେ ସାଙ୍ଗେ କଟନ ଧଡ଼ି ବହରାଇ ଦେଲେ। ଦେଖୁନ୍, ଡବଲ ଧଡ଼ିରେ ଆସିଗଲା। ନାନୀ, ଇତାର ଆଗରୁ ତ 4500 ଦେଖିଥିଲେ, ଇଟା କେତେ ପଡ଼ବା? ଏଟା 5300। 5300। କାମ ବି ଜବରଦସ୍ତ ହେଇଛେ, ହେଭି ହେଇଛେ। ଦେଖମା, ଆଉ ଏନ୍ତା ହେଭି ହେଭି କଲେକ୍ସନ। ଏଟା ଗୋଟେ ପାଟ ଧଡ଼ିରେ ଅଛି। ଆଚ୍ଛା, ଆଚ୍ଛା, ଦେଖୁନ୍, ଇଥି ବି ଆପଣମାନେ ଜୀବଜନ୍ତୁ, ବନ୍ୟ ଅରଣ୍ୟ ସବୁ କିଛି ପାଇବେ। କାମ ମାନେ ଆପଣମାନେ ଦେଖୁନ୍, କାଣା କାଣା କେନ୍ ଡିଜାଇନ ହେଇଛେ। ତ ଦେଖିପାରୁଛନ୍, ଡିଟେଲ ହିସାବେ ଦେଖୁନ୍, ଇତାର ବଡି ସାଇଡଟା। କେତେ ହେବା ଇଟା? ଏଟା 5700। 5700। ଠିକ୍। ତ ଦେଖମା, ଆଉ କାଣା ଡିଜାଇନ ବାହାରୁଛେ। ନାନୀ, କାଁ ବୋଲସନ୍ ଯେ ଟିକେ ନାନା ପାଟେ କରଲେ ହେଁ, ଟିକେ କହବ ହେଁ ଜୋର ଜୋର ସେ। ଏଟା 3D design. 3D design. ଠିକ୍। ମୋର୍ ଆବାଜ ଭଲ୍ ନାଇଁ ନ, ତମର୍ ଆବାଜ ତ ଭଲ୍ ଅଛେ ନା? ପୁରା ନାନା ପାଟେକର କେନ୍ତା ରଡ଼ି ରଡ଼ି କହୁଛେ ହେନ୍ତା କୁହ। ଏଟା ବି 5500। 5500। ଠିକ୍ ଅଛେ। ଡବଲ ଧଡ଼ି ଦେଖମା। ଡବଲ ଧଡ଼ି ଦେଖମା। ପୁରା ଏଇ ଗୁଟେ ଥାପି ଡବଲ ଧଡ଼ି ହେ। ହଁ, ଡବଲ। ଆରେ ବାହ, ଦେଖୁନ୍, ଆଜି ଖାଲି ସିଲେକ୍ଟେଡ କଲେକ୍ସନ ମାନେ ଦେଖମା, ବଛା ବଛା କଲେକ୍ସନ ଦେଖମା। ଦେଖୁନ୍, କେନ୍ତା କେନ୍ତା କଲେକ୍ସନ ମାନେ ଆନିଛନ୍। ବ୍ଲାକ୍‌ରେ, ଇଟା ବ୍ଲାକ୍ କି ଡାର୍କ କଫି ହେ? କଫି। ଡାର୍କ କଫି ହେ। ଆଚ୍ଛା, କେତେ ହେବା ଇଟା? ଏ 6600। 6600। ଆର୍ ଦେଖୁନ୍, ବ୍ଲୁରେ, ଗ୍ରୀନ୍ ହେ କି ମେହେନ୍ଦି ହେ କି ଜାନେ? ମେହେନ୍ଦି। ମେହେନ୍ଦି ହେ। ଇତାର କାମ ଦେଖୁନ୍, ବହୁତ ବଢ଼ିଆ କମ୍ବିନେସନ ହେଇଛେ କଲରର। ଆପଣମାନକୁ ବଡି ୱାର୍କ ଦେଖାମି, ଦେଖୁନ୍ ତ। 6600। 6600 ନାଇଁ, ବହୁତ ବଢ଼ିଆ। ଆର୍ ଦେଖୁନ୍, ଇ କଲେକ୍ସନଟା। ତାଜମହଲ ଆଉ ନର୍ତ୍ତକୀ ଡିଜାଇନ ବାଲା ଶାଢ଼ୀ। ଇହାଦେ ତ ମତେ କିଛି ଦିନ ଆଗରୁ ଦୁଇ ତିନିଟା କମେଣ୍ଟ ଆସିଥିଲା କି ତାଜମହଲ ଆଉ ନର୍ତ୍ତକୀ ଡିଜାଇନ ଉପରେ ଶାଢ଼ୀ ଦେଖାବାର ଲାଗି। ତ ଇଟା କେତେ ପଡ଼ବା? 6600 ଇତାର ପ୍ରାଇସ୍ ଆଏ। ତ ଦେଖୁନ୍, ଆର୍ ଗୁଟେ କଲେକ୍ସନ ମଜୁର ଡିଜାଇନ ବାଲା ଶାଢ଼ୀ ଦେଖୁନ୍, ଦିହି ସାରା ଖାଲି ମଜୁର, ମଜୁର, ମଜୁର ଡିଜାଇନ ପାଇବେ। ଆର୍ ବଡି ସାଇଡ୍ ଦେଖୁନ୍ କେନ୍ତା କାମ ହେଇଛେ। ଦେଖିନେଲେ, ଇତାର ଦାମ ନାଇଁ ବତାବାର ଯେ? 6600। 6600। ଦେଖୁନ୍, ପିଙ୍କ କଲର କଲେକ୍ସନ, ଇଟା ସେ ଫୁଲଦାନୀ ଡିଜାଇନ ବାଗି ଲାଗୁଛେ। ଦେଖୁନ୍, ଇତାର ମୁହଁ ସାଇଡ୍ ଆର୍ ଦେଖୁନ୍ ଇତାର ବଡି ସାଇଡ୍। ବାନ୍ଧ ମଧ୍ୟେ ହରିଣ ଡିଜାଇନ। କେତେ ହେବା? 6600। 6600। ଆର୍ ଦେଖୁନ୍ ଇଟା କେନ୍ତା ହିସାବେ କାମ ହେଇଛେ। ବୈତ design, Titanic design, terracotta design. ମୁହଁ ସାଇଡ୍ ଦେଖିଲେ, ବଡି ସାଇଡ୍ ଦେଖୁନ୍। ଇଟା କେତେ ଲଗାବେ? ଏ ବି 6600। 6600। ଠିକ୍। ଦେଖମା ଆର୍ ଗୁଟେ କଲେକ୍ସନ। ଆଗୁ ଦେଖୁନ୍, ଲାଇଟ୍ କଲର କମ୍ବିନେସନ। ଆରେ ୱାହ, ଧଡ଼ି ବାନ୍ଧ ମଧ୍ୟେ 3D work. ବହୁତ ବଢ଼ିଆ। ଆର୍ ଦେଖୁନ୍, ଫୁଲ୍ ବଡିର କାମ ଆପଣମାନେ ଦେଖୁନ୍। ତ ନାନୀ, ଦେଖୁନ୍, ଇତାର ବଡି ସାଇଡ୍ ନାଇଁ କେଁ? ଠିକ୍, ଠିକ୍, ଠିକ୍। ଆର୍ ମୁହଁ ସାଇଡ୍‌ଟା ବି ଦେଖିଦେମା। ଦେଖୁନ୍, କେତେ ଲଗାବେ ଫାଇନାଲ? 6800। 6800। ଠିକ୍, ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍। ରେଡ୍‌ରେ ବ୍ଲୁ ଧଡ଼ି। ଆରେ ୱାହ, ରେଡ୍‌ରେ ବ୍ଲୁ। ସମ୍ବଲପୁରୀ ଶାଢ଼ୀର ମେନ୍ କଲର ହଉଛେ ବ୍ଲୁ, ରେଡ୍ ଏଣ୍ଡ ବ୍ଲାକ୍। ନାନୀ ନା? ଇ ତିନଟା ଖାସ୍ କଲର ହେ। ଦେଖୁନ୍, ଇଟା କେତେ ହେବା? 6800। 6800। ମେହେନ୍ଦି କଲର ସାଙ୍ଗେ ଆସିଗଲା, ଇଟା ଲାଲ କଲର ନୁହେଁ, ଅରେଞ୍ଜ ଲାଲ ମିକ୍ସ ଅଛେ। ଅରେଞ୍ଜ ରେଡ୍। ଆଉ ଡାର୍କ କଫି ଅଛେ। ଦେଖୁନ୍, ଇ ଶାଢ଼ୀ ବି ଡିଟେଲ ହିସାବେ ଦେଖମା, ଇତାର ବୁନେଇ ଦେଖମା, ଶାଢ଼ୀର କ୍ୱାଲିଟି ଦେଖମା। ଦେଖୁନ୍, ସବୁଥି ବ୍ଲାଉଜ ପିସ୍ ହେବା ନାନୀ? ହଁ, ବ୍ଲାଉଜ। ପୁରା 5.5 ମିଟର ଲମ୍ବା ହେବା ତ? ହଁ। ଦେଖୁନ୍, ମୁହଁ ସାଇଡ୍‌ଟା ବି ଦେଖିଦେମା। ଆର୍ ପୁରାପୁରି ସଠିକ୍ ଦାମ କହେବେ, କେତେ ପଡ଼ବା? ଏ 7100। 7100 ଟଙ୍କା ଇତାର ଦାମ। ଆର୍ ଗୁଟେ କଲେକ୍ସନ ଦେଖୁନ୍, ଲଙ୍ଗଲ ଗଏଁତି ଡିଜାଇନ ବାଲା ଶାଢ଼ୀ ଦେଖୁନ୍, ଲଙ୍ଗଲ ଡିଜାଇନ, ଘୁଡ଼ା ଡିଜାଇନ, ଶଗଡ଼ ଗାଡ଼ି ଡିଜାଇନ, ହାତୀ ଡିଜାଇନ ହେଇଛେ। ଆର୍ ଇତାର ଦାମ ପଛେ ଜାନମା, ପହେଲା ମୁହଁର କାମ ଆପଣମାନେ ଦେଖୁନ୍। ଦେଖିନେଲେ ଫୁଲ୍ ବଡି ୱାର୍କ ଆପଣମାନେ ଦେଖୁନ୍, ଭଲ୍ ଲାଗୁଛେ ତ ଫଟୋ ନେବେ। ଇଟା କେତେ ପଡ଼ବା? 6800। 6800। ଆସିଗଲା ଆର୍ ଗୁଟେ ଜବରଦସ୍ତ ଛଫର ଫାଡ଼ କଲେକ୍ସନ। ଦେଖୁନ୍ କେନ୍ତା ହେଇଛେ, ପାର୍ଟି ୱେର୍ ଲାଗି ଜବରଦସ୍ତ କଲେକ୍ସନ। ଦେଖୁନ୍ କେନ୍ତା ହେଇଛେ। ଇଟା କେତେ ଲଗାବେ? 6.5। 6500 ଟଙ୍କା। ତ ଆର୍ ଗୁଟେ ଇଟା କେନ୍ ଭେରାଇଟି ବାହାରଲା? ଇଏ ବାଗୋ, ଇଟା ସୂର୍ଯ୍ୟ କିରଣ ହେଇଛେ କାଁ ଇଟା? ଦେଖୁନ୍, ସୂର୍ଯ୍ୟ କିରଣ, ମଜୁର, ହରିଣ, ଏନ୍ତା ଏନ୍ତା ଡିଜାଇନ ମାନେ ଏଥର ବାହାରି ବସଲାନ। ଆଗାମୀ ଦିନରେ ଆହୁରି ବଢ଼ିଆ ବଢ଼ିଆ ଡିଜାଇନ ମାନେ ବାହାରିବା। ଦେଖୁନ୍, ଇତାର ମୁହଁ ସାଇଡ୍ ଦେଖିନେଲେ, ବଡି ସାଇଡ୍ ଦେଖୁନ୍। ଇଟା କେତେ ହେବା? 6000? 6600। 6600। ଠିକ୍। ଧଡ଼ିଥି ବହୁତ ବଢ଼ିଆ ମାଛ ଡିଜାଇନ ମାନେ ହେଇଛେ। ଦେଖୁନ୍, କଲେକ୍ସନ ଦେଖୁନ୍, କଲର କମ୍ବିନେସନ ଦେଖୁନ୍। ଡାର୍କ କଫି ଆଉ ଡାର୍କ ଗ୍ରୀନରେ ଇ ଶାଢ଼ୀ ଆପଣଙ୍କୁ ମିଲବା। ବାପରେ ବାପ, ପୁରାପୁରି ନୂଆ କଲେକ୍ସନ ହେ। ଦେଖୁନ୍ କେନ୍ତା ଲାଗୁଛେ। କେତେ ଲଗାବେ ଇଟା? ଇଟା 6100। 6100। ପହେଲା ଥର ଦେଖିଲି ମୁଇଁ ନାନୀକର୍ ନେ ବରଗଡ଼କେ ଆସିକରି, ଦେଖୁନ୍ ଇ କଲେକ୍ସନ। ଇଟା ତ ମୁଇଁ ଦେଖିଛେଁ, ଜାନମା ଇତାର ଦାମ କେତେ ପଡ଼ବା ଯେ ନାନୀ ଘରେ ଆମକୁ ବତାବେ। ପହେଲା ଇତାର ଧଡ଼ି ନୁ ନେଇକିରି ଫୁଲ୍ ବଡି କାମ ଦେଖୁନ୍, କେତେ ଲଗାବେ? 6200। 6200। ନାନୀ, ଡବଲ ଧଡ଼ି ଶାଢ଼ୀ ଦାମ ମାନେ ପରେ ବଢ଼ିଛେ ପରେ, 6500 ଉପରେ ହେଲାନ ପରେ। କମ୍ ଦାମ କେନ୍ତା ବତଉଛ? ହଁ, ଚଲୋ ଠିକ୍। ଯେନେ କମରେ ଆନି ପାରମା, ସେ କମରେ ଦେମାନି। ଆଚ୍ଛା, ଆଚ୍ଛା, ଠିକ୍। ଦେଖୁନ୍, 6500 ଉପରେ ଡବଲ ଧଡ଼ି ହେଲାନ, ହେଲେ 6500 କେ ତ ଯିବାରେ ନାଇଁ କେନ୍ସିଟା। ଦେଖୁନ୍, ଇତାର ମୁହଁ ସାଇଡ୍, ବଡି ସାଇଡ୍ ଦେଖମା। ପାଗୋ, ଇଟା ପାଟ ଶାଢ଼ୀ ହେ କି କାଏଁ ଶାଢ଼ୀ ଇଟା? କଟନ ଶାଢ଼ୀ ହେ କେଁ? ହଁ, ସବୁ। କଟନ ଶାଢ଼ୀ ହେ ନି? କେତେ ଲଗାବେ ଇଟା? ଇଟା 8600। 8600। ଦେଖି ପାରୁଛନ୍ କ୍ୱାଲିଟି କେନ୍ତା ହେଇଛେ। ନେକ୍ସଟ କଲେକ୍ସନ ଦେଖୁନ୍, ଧଡ଼ି ସପ୍ଟା କଲେକ୍ସନ। ଇତାର ବି ଦାମ ଜାନମା, କାମ ମାନେ ଆପଣମାନେ ପହେଲା ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ ସାଙ୍ଗେ ସାଙ୍ଗେ ଫଟୋ ନେବେ ଆର୍ ନାନୀକୁ ହ୍ୱାଟ୍ସଅପ୍ କରବେ। ଇଟା କେତେ ରେଞ୍ଜ ରଖିଛନ୍? 7400। 7400। ଦେଖୁନ୍, ଏନ୍ତା ଏନ୍ତା କଲର ଦେଖଲେ ତ ଭୋକ୍ ସୋସ୍ ମେଟି ଯାସି, ରାତିର୍ ଝୁମରା ନାଇଁ ଲାଗେ। ଇ ନାନୀ କାଣା ଦେଖୁଛ? ହେଁ? ଦାମ ଟିକେ ବଢ଼େଇକିରି କହେବ କେଁ? ହେଁ? ଦେଖୁନ୍, ଦେଖୁନ୍ ଇତାର ମୁହଁ ସାଇଡ୍। ହଁ, ମୁହଁ ସାଇଡ୍ ଦେଖିନେଲା, ବଡି ସାଇଡ୍ ଦେଖମା। ତ ନାନୀ ପୁରାପୁରି ସତ୍ କଥା କହେବେ, ଇଟା କେତେ ପଡ଼ବା ଇଟା? ଇଟା 8000। 8000 ଟଙ୍କା। ଦେଖୁନ୍, ଶାଢ଼ୀ କାମ ମାନେ ଦେଖୁନ୍, ମାତ୍ର 8500 ବତାଲେ, ଆର୍ ଗୁଟେ ଦେଖୁନ୍। 8.5 ନାଇଁ, 8। ଆରେ, ଇଟା 8000 ଟଙ୍କା, 8500 ବୋଲୁଛ? ନାଇଁ, 8। ଦେଖ, ଆର୍ କାଏଁ ଦେଖ ଭଲସେ। 8000। ଠିକ୍ ହେ, ତ ଇତାର ଦାମ, ଫାଇନାଲ ଦାମ ହେ 8000, ମିଷ୍ଟେକ୍ ଥି ବାହାରି ଗଲା 8500। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଇଏ ବାଗୋ, ତିନ୍ ତିନ୍ଟା ଲହରୀ ସପ୍ଟା। ବାଗୋ, ଦାମ ଜାନମା କେତେ ପଡ଼ବା ଯେ, ମୋର୍ ହିସାବେ ତ 10,000 ନୁ ଗୁଟେ ବି ହଲେ ନାଇଁ। ଦେଖୁନ୍, ଇତାର ବଡି ସାଇଡ୍। କେତେ ହେବା ଇଟା? ଇଟା 9400। 9400। ଠିକ୍। ଆର୍ କାଣା ବାହାରିବା ଦେଖୁନ୍, ହେ ଗୁଟା ଥାପି ଆଜି ଦେଖମା, ଯାହା କଲେକ୍ସନ୍ ଅଛେ। ଦେଖୁନ୍ ନାନୀ, ଉସରେଇ ଉସରେଇ, କେଚଡ଼େଇ କେଚଡ଼େଇ, ହାଫସି ହାଫସି ଦେଖ ଫଟାଫଟ, ନାଇଁ ହେଲେ ଆପଣଙ୍କର ଗ୍ରାହକ ମାନେ ପହଞ୍ଚି ବସଲେ ନ, ମତେ ଫେର୍ ଉଠେଇକିରି ବାହାରକେ ଫେକି ଦେବେ ପୁରା। ଦେଖୁନ୍, ଇଟା କେତେ ପଡ଼ବା? 8200। 8200। ଦେଖୁନ୍, ଆରେ ଦେଖୁନ୍, ଆର୍ ଗୁଟେ କଲେକ୍ସନ୍, ଇଟା ବି ଦେଖୁନ୍ କେନ୍ତା କାମ ହେଇଛେ। ଇଟା କେତେ କହେବେ ଇଟା? ଇଟା 8400। 8400। ଦେଖୁନ୍, ବେପାର କରବାକେ ଚାହୁଁଛନ୍ ତ ନାନୀଙ୍କର ସାଙ୍ଗେ ପର୍ସନାଲ କଣ୍ଟାକ୍ଟ କରୁନ୍। ୱାଓ, ମୁହୁର କାମ ଦେଖୁନ୍। ବଡି ସାଇଡ୍ ବି ଦେଖିଦେମା। ତ 8400 ବଏଲେ ନାଇଁ? 8400। 8400 ପଡ଼ବା। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ଖାଲି ଧଡ଼ି ସବଟା ବାହାରୁଛେ, ଧଡ଼ି ସବଟା ବାହାରୁଛେ, ଧଡ଼ି ସବଟା ବାହାରୁଛେ। ଦେଖୁନ୍, କଲେକ୍ସନ୍ ଭେରାଇଟି ମାନେ ଦେଖୁନ୍। ଆରେ ବାହ, ବାହ, ବାହ। ଦେଖୁନ୍, ଡିଜାଇନ୍ ମାନେ ଦେଖୁନ୍, ପୁରା ଆଖି ଛପି ହଉଛେ, ଏନ୍ତା ଏନ୍ତା କଲେକ୍ସନ୍ ହେ। 7300। 7300। ଆର୍ ଇଟା ଗୁଟେ କେନ୍ କିସମର ସବଟା କାମ ହେଇଛେ ଦେଖୁନ୍, ବଢ଼ିଆ ଲାଗୁଛେ ଇ ସବଟା କାମ। ଦେଖୁନ୍, ଫୁଲ୍ ବଡି କାମ। ଏଟା ଦେଖମା, ଇଟା ପୁରା କାମ। ଆରେ ବାହ, ମୟୂରୀ କାମ ବହୁତ ବଢ଼ିଆ ସଫା ହେଇଛେ। ବଡି କାମ ଦେଖୁନ୍, କେତେ ଘିନବା ଦାମ ଲଗେଇଦେବେ ଇଟା? 9500। 9500। ଆରେ ବାହ, ଇଟା କାଣା 45 କୋଟିର ଡିଜାଇନ ଉତରେଇ ଦେଇଛନ୍ କେଁ? ହେଁ? ଦେଖୁନ୍, ପୁରାପୁରି ନୂଆ କଲେକ୍ସନଟେ ଦେଖବାକେ ମିଲୁଛେ। ନାନୀ, ଇ ଶାଢ଼ୀ କେତେ ଖଣ୍ଡ ଅଛେ? ଏଟା ଦୁଇ ପିସ୍ ଅଛେ। ମାତ୍ର ଦୁଇ ପିସ୍। ଦେଖୁନ୍, କେନ୍ତା ଲାଗୁଛେ। ପାଇବାକେ ଚାହୁଁଛନ୍ ତ ସବୁଥିରୁ ପହେଲା ଅର୍ଡର କରୁନ୍। ଯାହାର ଭାଗେ ଥିବା ମିଲବା, ମାତ୍ର ଦୁଇ ପିସ୍ ନୁ ଅଛେ। କେତେ ପଡ଼ବା? 8100। 8100। ସବଟାରେ ବି ବ୍ଲାଉଜ ଡିଜାଇନ ଦେଇଛେ। କାହିଁ ଦେଖମା? ନାଇଁ, ତା ମାନେ ସବଟାରେ ବ୍ଲାଉଜ ନାଇଁ ଆସେ, ବ୍ଲାଉଜ ଦେଇଛେ। ହଁ, ଆଚ୍ଛା, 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 ଆଚ୍ଛା। ବ୍ଲାଉଜ ପିସ୍ ଦେଇଛେ। ଆଚ୍ଛା, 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 ଠିକ୍। ବହୁତ ବଢ଼ିଆ। ନେକ୍ସଟ କଲେକ୍ସନ। ବେଲେ ନାନୀ କାଣା ବୁନକର ଆଜ୍ଞାକୁ ନିଜେ ଇଟା ଡିମାଣ୍ଡ କରିଛନ୍ କେଁ? ଇଥର ଏନ୍ତା ବ୍ଲାଉଜ ପିସ୍ ଦେବା ଲାଗି? ନାଇଁ, ସବଟାରେ ପ୍ରାୟ ନାଇଁ ଦେବାରେ ଯେ, ଏବେ ଦେଇ ବସଲେ। ଦେଇ ବସଲେ ନ। ଚଲୋ, ଠିକ୍ ହେ। ବ୍ଲାଉଜ ପିସ୍ ଟିକର ଲାଗି ବଡ଼ା ହଇରାଣ ହେ। ଏତି ମିଲଲେ ଭଲ୍ ସୁବିଧା ହେ। ଦେଖୁନ୍, 3D କାମ ବାଲା ସମ୍ବଲପୁରୀ ଶାଢ଼ୀ। ନାନୀ, ଇ 3D work କାଣା ହାତେ ନ ହିଁ ତିଆରି କରୁଛନ୍? କେନ୍ତା ହେଇପାରୁଛେ? ହାତେ ବାନ୍ଧିକି। କେନ୍ତା ପସିବଲ ଏଇଟା? ଦେଖୁନ୍, କାମ ମାନେ ଆପଣମାନେ ଦେଖୁନ୍, ଆପଣଙ୍କୁ ଏନ୍ତା ବଢ଼ିଆ ବଢ଼ିଆ ଶାଢ଼ୀ କଲେକ୍ସନ ଦେବା ଲାଗି ବୁନକର ମାନେ ପୁରା ଝାଲ ପୁରା ଛୁଟେଇ ନଉଛନ୍। ଏଇଟା କେତେ ପଡ଼ବା? 9300। 9300। ବାହାରକେ କାହିଁ ଯିମେ ଘିନି ବେଲେ କିଏ ଜାନେ କେତେ ଟଙ୍କା ପଡ଼ବା, ମୋର ବି ଅନ୍ଦାଜା ନାଇନ। ଦେଖୁନ୍, ଧଡ଼ି ବାନ୍ଧ ମେଦେ ଏଲିଫେଣ୍ଟ ଡିଜାଇନ। ଆର୍ ମଜୁର ଦେଖୁନ୍, ସେ ଚକ୍ର ଭିତରେ ଡବଲ ଡବଲ ମଜୁର। ମୁହଁ କାମ ଦେଖିଲେ, ବଡି ସାଇଡ୍ ଦେଖୁନ୍। କେତେ ଟଙ୍କା ଲଗାବି ଏଇଟା? ଏଟା ଅଛି 7400। 7400। ନାନୀ, 7400 କମ୍ ଦାମ ବତଉଛନ୍ ବାକି ମତେ ଲାଗୁଛେ। ହେଁ, ଏଟା ତ 7400 ଶାଢ଼ୀ ବାଗି ତ ନାଇଁ ଲାଗବାର, ଜହ ବାଗି ଲାଗୁଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଏ କଲେକ୍ସନ ଦେଖୁନ୍, ଦେଖୁଥିଲେ ଦେଖୁଥିବେ, ଦେଖୁନ୍, ବୟା ହେଇଯିବେ, ଦେଖୁନ୍, ଦିମାଗ କାମ ନାଇଁ କରେ। ଇଟା ବଏଲର ବାଲା ମଜୁର ମୁହୁତି କାମ ହେଇଛେ। ଦେଖୁନ୍, ଇତାର ଧଡ଼ିର କାମ ଦେଖୁନ୍। ଇଟା କେତେ ହେବା? 8100। 8100। ଆରେ, ଇଟା ଗୁଟେ କାଏଁ କଲର କହେମା, କେନ୍ତା କେନ୍ତା କଲର ମାନେ ବାହାରୁଛେ। ନାଇଁ, ମୁଇଁ ନାଁ ମାନେ ନାଇଁ ଜାନେ କଲର ମାନଙ୍କର। ବତ ତ କାଏଁ କଲର ଯେ ଇଟା? Mustard yellow. କାଏଁ? Mustard yellow. Mustard yellow. Mustard yellow. ମତେ ଆଜି ଲେଖବାକେ ପଡ଼ବା। ଇଟା କେତେ ପଡ଼ବା? 8000। 8000 ଟଙ୍କା। ଆଗୋ ଦେଖୁନ୍, ସେ ବାରକୋଡ ସ୍କାନିଂ ବାଗି ସବଟା କାମ ହେଇଛେ। ଆର୍ ଇଟା ଦେଖୁନ୍, କେନ୍ତା କାମ ହେଇଛେ। ବୁଆଗୋ, ନୂଆ ନୂଆ କଲେକ୍ସନ, ନୂଆ ନୂଆ କଲେକ୍ସନ। ଆର୍ ଇଟା କାଣା, ହଂସ ମାଛ କି ମାଛ ହଂସ, କାଣା ଇଟା? ଜାନି ନାଇଁ ହେବା ଜି। ମାଛ ମୟୂର। ଆଚ୍ଛା, ଆଚ୍ଛା। ଦେଖୁନ୍, ଦୁହେକର ଯୋଡ଼ି ଦେଖୁନ୍, କ୍ୟା ମସ୍ତ ମାନେ ଡିଜାଇନ ହେଇଛେ। ଇଟା କେତେ ହେବା? 7200। 7200। ୱାଓ, ଚଉଡ଼ା ଧଡ଼ି। ଇଟା କଟନ ଧଡ଼ି ହେ ନା? ହଁ, କଟନ। ଠିକ୍। ଆର୍ ଗୁଟେ କଲେକ୍ସନ ଦେଖୁନ୍। ଇଟା ତ ମୁଇଁ ଦେଖିଛେଁ, ଇତାର ଦାମ ବି ଶୁନିଛେଁ। ଆମେ ଜାନମା ନାନୀ କନୁ କେତେ ପଡ଼ବା। ଦେଖୁନ୍, ପୁରାପୁରି ପାଟ ଧଡ଼ିର କାମ ହେଇଛେ, ଆପଣଙ୍କୁ ଦିହି ସାରା ଆଠଟା ଧଡ଼ି ମିଲବା। ଆର୍ ଇତାର ଦାମ କେତେ କହେବ? ଏ 7600। 7600। ଠିକ୍। ଆଉ ଏନ୍ତା କଲେକ୍ସନ ଦେଖମା। ଦେଖୁନ୍, କଣ୍ଟ୍ରାଷ୍ଟ କଲେକ୍ସନ। ଆପଣମାନେ ଦିନ ବେଲେ ବାହାରୁନ୍ କି ବେଲବୁଡ଼େ ବାହାରୁନ୍ କି ଅନ୍ଧାର କୁଲକୁଲ ଥି ବାହାରୁନ୍, ଦେଖୁନ୍, ପୁରାପୁରି ମୟୂରୀ ଲେଖେ ଚମକୁଥିବେ, ସାଇନିଂ ହଉଥିବେ। ଦେଖୁନ୍, ଆରେ ବାହ, ମୁହଁ ଥି ବି ଦେଖୁନ୍ ମୟୂରୀ କାମ ହେଇଛେ, ପୁରାପୁରି ମୟୂରୀ ପଏଁଖ ଲେଖେ ଚମକୁଥିବେ। ଦେଖୁନ୍, କେତେ ଲଗାବି ଇଟା? 9400। 9400। କାମ ଦେଖୁନ୍ ଯେନ୍ତା ହେଇଛେ, ଆପଣମାନେ ଖୁସି ଖୁସି ଥି ଆର୍ 200 ଟଙ୍କା ଅଧିକା ଦେଲେ ବି ନାଇଁ ବାଧେ। ଦେଖୁନ୍, ଇଟା ତ ଆର୍ କଡ଼ା ଡିଜାଇନ ହେଇଛେ, ସେ ମାଇକ୍ରୋସ୍କୋପ ଲାଗବା ଡିଜାଇନ ମାନେ ଦେଖବାର୍ ଲାଗି। ମୁଇଁ ଆପଣଙ୍କୁ ଟିକେ ଜୁମ୍ ଆଉଟ୍ କରି ଦେଖେଇ ଦଉଛେଁ ପାଖୁ। ଦେଖୁନ୍, କେନ୍ତା କାମ ହେଇଛେ। କାମ ଯେନ୍ତା ହେଇଛେ, କପଡ଼ା ବି ହେନ୍ତା ଅଛି। ଏନ୍ତା ହେ କେଁ? ଦେଖମି ଛୁଇକିରି। ଇଏ ବାଗୋ, ତାର୍ ମନକେ ସଲ୍ଡି ସଲ୍ଡି ପଲେଇ ଯାଉଛେ ହାତ ମାନେ। ଠିକ୍। ତ ଇତାର ମୁହଁ ସାଇଡଟା ବି ଦେଖିଦେମା। ଦେଖୁନ୍, ଆର୍ ତେରିକା ଘୁଡ଼ା, ପାରା ମାନେ, ହାତୀ ମାନେ ସବୁ ଅଛେ। ଇଟା କେତେ ଲଗାବେ? 8500। 8500। ତ ଆଜିର୍ କଲେକ୍ସନ ସରି ଆଇଲାନ। ଆପଣମାନେ ଘରକେ ଭିଜିଟ୍ କରୁନ୍, ଆପଣମାନଙ୍କୁ ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ଦେଖବାକେ ମିଲବା। ମୁଇଁ ଆପଣଙ୍କୁ ଟିକେ ଝଲକ ଦେଖାମି। ପହିଲା ବଡି ସାଇଡ୍ ଦେଖିନଉନ୍, ଇଟା କେତେ ହେବା? 7100। 7100। ତ ଦେଖାମି, କିଛି ମୁଇଁ ଦେଖାମି ଆଜି ଭିଡିଓରେ। ଦେଖୁନ୍, ଇତାର ମୁହଁ ସାଇଡ୍, ଆର୍ ଦେଖୁନ୍ ଇତାର ବଡି ସାଇଡ୍। ଇଟା କେତେ ହେବା? 9500। 9500। ଠିକ୍। ଆର୍ ଇଟା ଗୁଟେ ଦେଖୁନ୍, କେନ୍ତା ଡିଜାଇନ୍ ହେଇଛେ। ପୁରା ନାନୀକର୍ ନିଜର ବାଛଲା କଲେକ୍ସନ୍, ନିଜର ଚଏସ୍ ହେ। ଦେଖୁନ୍, କେନ୍ତା ହେଇଛେ, ପୁରାପୁରି ହାଇ ଫାଇ ଡିଜାଇନ୍। ଦେଖୁନ୍, ଯିଏ ବି ପିନ୍ଧବେ, ପୁରାପୁରି ଅମ୍ବାନୀ ଘରର୍ ବୁହାସିନ୍ ଲେଖେ ଲାଗବେ। ଦେଖୁନ୍, ମୁହଁ ସାଇଡ୍ ଦେଖଲେ, ବଡି ସାଇଡ୍ ଦେଖୁନ୍, ଇଟା କେତେ ପଡ଼ିଯିବା? ଏ ଧଡ଼ିରେ ବି ସବଟା ଅଛେ। ହଁ। ଧଡ଼ି ସାରା ବି ମିଲନ ସବଟା ସବୁ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ମିଲନ ଶାଢ଼ୀ ତ ନାନୀ ଶସ୍ତା ନାଇଁ ଆସେ, କେତେ ପଡ଼ବା? ଏଟା 9800। କୁଆଗୋ, କପାଲର ବାଲ୍ ମାନେ ଛାଞ୍ଚି ହେଇଯିବା ଦେଖୁନ୍। ହେଁ? ବ୍ଲାଉଜରେ ବି ଏନ୍ତା ଅଛି। ଏନ୍ତା କାମ ହେଇଛେ ନାଇଁ? ଠିକ୍। ତ ଦେଖମା ଆର୍ କେତେ କଲେକ୍ସନ୍ ମାନେ ଆଗୋ ଯେନ୍ଟା ଦେଖବେ ସାଇନିଂ କଲେକ୍ସନ୍, ଚଷମା ମାନେ ଦେଖୁନ୍ ଫାଲ୍ ଫାଲ୍ ହେଇଯିବା, ଖଣ ଖଣ ହେଇଯିବା ଦେଖୁନ୍। ପୁରା ଦିମାଗ କାମ ନାଇଁ କରେ, ଯେନ୍ଟା ଦେଖବେ ପୁରା ମୋହିତ ହେଇଯିବେ। ଦେଖୁନ୍ ଶାଢ଼ୀ ଦେଖୁନ୍ ସାର୍, ମୋହନି ଲାଗିଯିବା। ଡିଜାଇନ୍ ମାନେ ଏନ୍ତା ଏନ୍ତା ଆଏ, ପୁରାପୁରି ଇଣ୍ଟରନ୍ୟାସନାଲ ଲେଭେଲ ଡିଜାଇନ୍ ଶାଢ଼ୀ ମାନେ। ଇଟା କେତେ ପଡ଼ବା? 8800। 8800। ଦେଖୁନ୍, ପୁରା ମଡେଲର ଲେଖେ ଲାଗବେ ଶାଢ଼ୀ ମାନେ, ଏନ୍ତା ଏନ୍ତା ଆଇଛେ। ଦେଖୁନ୍ କେନ୍ତା ହେଇଛେ। ତ ଇ ଶାଢ଼ୀ ଦେଖମା ଆର୍ ଦାମ ଜାନମା। ନାନୀ ପୁରା କ୍ଲିୟର କହେବେ ମୋର୍ ୟୁଟ୍ୟୁବ୍ ଫ୍ୟାମିଲିକେ, ମୋର୍ ନାନୀ ବହେନ ମା ମଉସୀ ବାଇକୁ ଇଟା କେତେ ପଡ଼ବା, କ୍ଲିୟର କହେବେ, ଠକା ଭଡ଼ା ନାଇଁ କରବେ। 9500। 9500 ତ? ତ ଯିଏ ବି ଦେଖୁଛନ୍ ସ୍କ୍ରିନସଟ୍ ନେବେ ଆର୍ ଆଇବେ, ନାନୀ ଘରେ ଠକି ନାଇଁ ପାରନ୍ ଆମକୁ। ନେକ୍ସଟ କଲେକ୍ସନ୍ ଦେଖୁନ୍, ଇ କଲେକ୍ସନ୍। ହାତୀ ମୟୂରୀ ବାଲା ଶାଢ଼ୀ। ଆର୍ ଇଥି କୁମ୍ଭ ଡିଜାଇନ, ଫେରା ଡିଜାଇନ ମାନେ ବି ପଡ଼ିଛେ। ପୁରାପୁରି ମହଙ୍ଗା ମହଙ୍ଗା ଡିଜାଇନ ମାନେ ପଡ଼ିଛେ ଇଥି। ଦେଖୁନ୍, ଶସ୍ତା ଡିଜାଇନ ନୁହେଁ ସେ ଇଟା। ଦେଖୁନ୍ ଇତାର ଧଡ଼ି କାମ। ଇଟା କେତେ ପଡ଼ବା? 8000। 8000 ଟଙ୍କା। ନୀଲି ସାଙ୍ଗେ ଲାଲ ଦେଖିଲେ ତ ମୋର୍ ମନର ମଇନା ଉଡ଼ି ଯାଏସି। ଦେଖୁନ୍, ମୋର୍ ଫେଭରେଟ୍ କଲର୍, ଆପଣମାନଙ୍କର ଫେଭରେଟ୍ କଲର୍ ଆଏ କି ନି, କମେଣ୍ଟ କରି ଜଣାବେ। ନାନୀଙ୍କର ତ ବ୍ଲୁ କଲର୍ ଫେଭରେଟ୍ ନୁହେଁ ସେ, ମୁଇଁ ଜାନିଛେଁ। ଦେଖୁନ୍, ଇତାର ମୁହଁ ସାଇଡ୍, ବଡି ସାଇଡ୍ ବି ଦେଖିଦେମା। ଆଉ ନାନୀ ପୁରାପୁରି ସତ୍ୟ ବଚନ କହିବେ, ଇଟା କେତେ ପଡ଼ବା? ଇଟା 6700। 6700, ଠିକ୍। ଦେଖୁନ୍, ଧଡ଼ି କାମ ଦେଖୁନ୍। ଆର୍ କେତେଟା କଲେକ୍ସନ୍ ରହେଲା, ଭିଡିଓକେ ୱେଟ୍ କର୍ମା, ନାନୀ କନୁ ବିଦା ନେମା, ଗୁଟେ ହପ୍ତା ପରେ ଫେର୍ ଭେଟମା। 6500। ହେଁ, 6500 ଫେର୍ କହିଦେଲେ ନାଇଁ ତାକେ, 6500 କ୍ଲିୟର ତ? ଚલો, 6500, ଠିକ୍। ଦେଖୁନ୍, ଇ କଲେକ୍ସନ୍, ଇଠି କେନ୍ତା କାମ ହେଇଛେ ନାନୀ ଇଟା? ଗୁଟେ ନୂଆ ଧଡ଼ି ଗୁଟେ ଦେଖାଲ। ନୂଆ ଡିଜାଇନର ଧଡ଼ି ଇଟା। ନୂଆ ଧଡ଼ି, ଇଟା କାଣା ମାଛ କାତି ମାନେ ଏଇଟା? ଦିହି ସାରା? ଧଡ଼ିଟା ଷ୍ଟାର ଫୁଲ୍ ଡିଜାଇନ ଅଛି। ଆର୍ ଇଟା 3D design ଅଛି। ଆଚ୍ଛା, ଆଚ୍ଛା, ଇଟା ଷ୍ଟାର ଫୁଲ୍ ନାଇଁ? ଆଚ୍ଛା, ଆଚ୍ଛା। ଦେଖୁନ୍, ଆରେ ବାহ, ଇଟା ଗୁଟେ କାଏଁ ଫୁଲ୍, ମାଖନ୍ ଫୁଲ୍ ଫୁଟଲା ଲେଖେ କାମ ହେଇଛେ, ମୁଇଁ ଆପଣଙ୍କୁ ଦେଖାମି। ଦେଖୁନ୍, ଇତାର ବଡି ସାଇଡ୍। ଠିକ୍, ମାଖନ୍ ଫୁଲ୍ ଡିଜାଇନ ଆପଣମାନେ ଏଛେନ୍ ଦେଖୁନ୍, କେନ୍ତା ମୁହୁଥି ବାନ୍ଧରେ କେନ୍ତା କାମ ହେଇଛେ, ଏନ୍ତେ ମତେ ଲାଗୁଛେ, ବାକି ମୁଇଁ ଜାନି ନାଇଁ ମାଖନ୍ ଫୁଲ୍ କି ଜହ୍ନି ଫୁଲ୍ ହେଇଛେ। ଦେଖୁନ୍, ଇଟା ଦାମ ନାଇଁ ବତାବାର ଯେ। 6700। 6700, ଆସିଗଲା, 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 ଆସିଗଲା। ଲହରୀ ସପ୍ଟା ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ସାଇନିଂ ବାଲା। ନାନୀ, ଧୁଇଲା ମାଜଲା ବାଦ ଇତାର ଚମକ ନାଇଁ ପଲେ ତ? ନାଇଁ, ନାଇଁ, ନାଇଁ। ନାଇଁ ଯାଏ ତ? କଷ୍ଟଲି ଶାଢ଼ୀ। କଷ୍ଟଲି ଶାଢ଼ୀ ହେ, ଦେଖୁନ୍। ଇଟା କେତେ ହେବା? 9500। 9500। ଦେଖୁନ୍, ଆର୍ ଦୁଇ ଖଣ୍ଡ ରହେଲା ଆଜିର ଭିଡିଓର ବଛା ବଛା କଲେକ୍ସନ୍। ଦେଖୁନ୍, ଦେଖୁଥିଲେ, ଦେଖୁଥିବେ, ଦେଖୁନ୍, କେନ୍ତା କେନ୍ତା ଶାଢ଼ୀ ମାନେ ଏଥର ନାନୀ ଘରେ ବାଛି ବାଛି ଆନିଛନ୍। ପୁରା ଏରିଆ ଦୁଲକି ଯିବା, କୁଲି ଯିବା। ଦେଖୁନ୍, କେତେ ପଡ଼ବା ନାନୀ? ଇଟା 8800। 8800। ଆଜିର କାର୍ଯ୍ୟ ସମାପ୍ତ ହେବ। ଇଟା ଲାଷ୍ଟ ଶାଢ଼ୀ ହେ। ଦେଖୁନ୍, ଶାଢ଼ୀ ଦେଖୁନ୍ କେନ୍ତା ହେଇଛେ। ଜଲଦି ଜଲଦି ନାନୀ, ପୁରା ଫୁଲ୍ ଏକ୍ସପ୍ରେସରେ ଦେଖୁନ୍। ମୁହଁ ସେ ଟିକେ ଦେଖମା, ଇଟା କେନ୍ ଗାଁ ହେଇଛେ ମୁଇଁ ନାଇଁ ଜାନି, ବାକି ବଢ଼ିଆ ଲାଗୁଛେ। ଗାଁ ଗଲି ଦୃଶ୍ୟ ମାନେ ହେଇଛେ ମୁହୁଥି, ବଡି ସାଇଡ୍ ଦେଖୁନ୍। ଇଟା କେତେ ପଡ଼ବା? 8300। 8300। ତ ଦେଖୁନ୍, ଆପଣମାନେ ଘରକେ ଭିଜିଟ୍ କରୁନ୍, କେତେ ମହଙ୍ଗା ଶାଢ଼ୀ ମାନେ ଆପଣମାନେ ନେବେ। ଦେଖୁନ୍, ଗନି ଗନି ଅଥା ହେଇଯିବେ। ଦେଖୁନ୍, ଇ ଗୁଟେ ଆଲମାରି ହେ, ତାର ବାଦେ ଆର୍ ଗୁଟେ ଜିନିଷ ମୁଇଁ ଦେଖଉଛେଁ। ମତେ ସ୍ପେଶାଲି ଗୁଟେ ଭାଇ କହିଥିଲେ କି ନାନୀ କନେ ପାଟ ଶାଢ଼ୀ କଲେକ୍ସନ୍ କେତେ ଅଛେ, ଆମକୁ ଟିକେ ଦେଖାବେ ବୋଲେ। ଦେଖୁନ୍, ଇଟା ପୁରାପୁରି ଅରିଜିନାଲ ପାଟ ହେ, ଇଟା ବି ଅରିଜିନାଲ ପାଟ ହେ, ଇଟା ମିକ୍ସ ପାଟ ଥାପି କଲେକ୍ସନ୍ ହେ, ଇଟା ଟିସୁ ପାଟ କଲେକ୍ସନ୍ ହେ, ଇଟା ଅରିଜିନାଲ ପାଟ କଲେକ୍ସନ୍ ହେ। ଆର୍ କେତେ ହେବାର କଥା ନାନୀ, ଇଟା କେତେ ହେବା? ଇ ସବୁ ଯାହା ଅଛେ? ଆଉ ଅଛି ଭିତରେ। ଆହୁରି ଅଛେ? ଚલો ଠିକ୍। ଏଥର ନାନୀ ଦାମର ଶାଢ଼ୀ ବି ସେଟା ଅଛି। କାଣା ନାନୀ? କମ୍ ଦାମ, 600। କମ୍ ଦାମ ବେଲେ କାଣା 600? 600 ରୁ ଆରମ୍ଭ କରିକି 3000 ତକ ଶାଢ଼ୀ ଅଛି। ଚାલો, 600 ନୁ 300 ତକ ବାକି ଅଛେ। ଆର୍ କୁର୍ତ୍ତି, କୁର୍ତ୍ତା, ଲେହେଙ୍ଗା, ଲୁଙ୍ଗି ନେବେ ବେଲେ ଦେଖୁନ୍, କେତେ ଭେରାଇଟି ନେବେ ଦେଖୁନ୍, କେନ୍ ଡିଜାଇନର ନେବେ, ପତଲି ପତଲି, ଭୁସ୍କି ଭୁସ୍କି ନାନୀ ମାନଙ୍କର ଲାଗି ସବୁ କିଛି ଅଛେ। ଆଉ ଥାନ କପଡ଼ା ମାନେ ବି ଗଦା ଗଦା ଦେଖୁନ୍ ପଡ଼ିଛେ, ଯାହିଁ ଦେଖବେ ତାହିଁ। ତ ନାନୀ, ଏଥର ମୁଇଁ ବାହାରୁଛେ, ମତେ ବିଦା ଦେବେ କି ଘରୁ ଖେଦେବେ ଯେ ମୁଇଁ ନାଇଁ ଜାନି। ଜୁହାର ନାନୀ।